ଆଜି ମୁଇଁ ଇଟା କେନ୍ ନିକେ ଆସିଛେ ଆର୍ ମୋର୍ ପଛଆଡ଼େ ଏତେ ସୁନ୍ଦର ଭିଉ ଦେଖବାକେ ମିଲୁଛେ। So hello friends, welcome to my mini vlog. So friends, ଆଜି ମତେ ଯିବାର ଅଛେ ଆମର ମାର୍କେଟକେ। ମାର୍କେଟକେ ଯାଇକରି ମତେ ଟିକେ ସବଜି ଘିନି ଆନବାର ଅଛେ। ସେଥିର୍ ଲାଗି ମୁଇଁ ରେଡି ରୁଡା ହେଇଯାଇସି ଆଉ ଗାଡ଼ି ଧରିକରି ବାହାରି ଯାଇସି ମାର୍କେଟ ଯିବାକେ। ଗଲା ପରେ ଯେନ୍ ପ୍ରକାର ଧୁକା ପବନ ମାନେ ହଉଥିସି ଯେ ପୁରା ମସ୍ତ ଲାଗୁଥିସି, ଆଉ ବାଲ୍ ମାନେ ପୁରା ଉଡ଼ିଥିସି ଯେ ପୁରା ହିରୋ ଏନ୍ତା ଫିଲ୍ ଲାଗୁଥିସି। ତାରପରେ ଗାଡ଼ିକେ ମୁଡ଼ି ଦେସି ଫୁଲ୍ ସ୍ପିଡରେ ଆଉ ମାର୍କେଟକେ ପଲେଇ ଯାଇସି। ତାରପରେ ମୁଇଁ ମାର୍କେଟକେ ପହଞ୍ଚି ଯାଇସି ଆଉ ଗାଡ଼ିକେ ରଖିଦେସି। ଗାଡ଼ିକେ ରଖିଦେଲା ପରେ ତାପରେ ମୁଇଁ ବାହାରି ଯାଇସି ମାର୍କେଟ କରବାକେ। କିଛି କିଛି ଘିନବାର ଲାଗି ମୁଇଁ ସବୁ ମାର୍କେଟକେ ପଲେଇ ଯାଇସି ଆଉ କାଣା କାଣା ମିଲବା ତାଣା ଘିନବାକେ ପଲେଇ ଯାଇସି। ମାର୍କେଟରେ ଯେନ୍ ପ୍ରକାର କାଦୋ ଚିକଲ ଥିସି ସେ ଦେଖିକରି ତ ମୋର୍ ଗୋଡ଼ ଚାଲବାକେ ବି ମନା କରିଦେସି। ଇ ଦୁକାନକେ ଆଇସି ଆଉ ରେଟ୍ ମାନେ ପଚରାସି ଯେ ଯେନ୍ ପ୍ରକାର ରେଟ୍ ମାନେ କହିସନ୍ ଯେ ମୁଇଁ ପୁରା ହଲି ଯାଇସି। ଇ ବାଇଗଣର ରେଟ୍ କାଣା ବୋଲସି ଯେ ସେମାନେ ପୁରା କହିସନ୍ ଯେ ଇଟା ତ 60 ଟଙ୍କା ବୋଲସନ୍, ତ ମୁଇଁ ପୁରା ନାଇଁ ନିଆନା ବୋଲସି ଆଉ ତାପରେ ସେନୁ ଏକା ପଲେଇ ଆଇସି। ତାପରେ ମୁଇଁ ଆଲୁ ଦୁକାନକେ ପଲେଇ ଆଇସି ଆଉ ଆଲୁ କେଜେ ବେଟି ଦେସି ଆଉ ବେଟଲା ପରେ ସେମାନଙ୍କୁ ଓଜନ କରିଦେ ବୋଲସି ଆଉ ଓଜନ କରି କରି ତାପରେ ମୁଇଁ ବେଗନେ ଭରି ଦେସି। ବେଗନେ ଭରି ସାରିଲା ପରେ ତାପରେ ମୁଇଁ କାଣା କରିମି ବୋଲସି ଆଉ ମୋର୍ ପଇସା କାଢ଼ି କରି ସେମାନଙ୍କୁ ଦେଇଦେସି। ତାରପରେ ମୋର୍ ମାର୍କେଟ ସରି ଯାଇସି ଆଉ ଦେଖସି ଯେ ଲୋକମାନେ ବି ଏତେ ମାର୍କେଟରେ ନାଇଁ ଥନ୍। ତାରପରେ ମୁଇଁ ବି ଯାଇସି ନା ବୋଲସି ଆଉ ଗାଡ଼ିରେ ବେଗ୍ ଓହ୍ଲେଇ ଦେସି ଆଉ ତାପରେ ମୁଇଁ ବି ଯିବାକେ ବାହାରି ଯାଇସି। ସୋ ଆଜିର ବ୍ଲଗରେ ଏତ୍କି, ପାର୍ଟ 2 ଦେଖବାକେ ସବସ୍କ୍ରାଇବ କର।